ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କ କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ଆଜି ଦିନ ହେଇଗଲାନ ରବିବାର, ଆଉ ଆଜି ହଉଛି ପୁନି, ଯେନ୍ଟା ଛୁଆମାନେ ଆଜି ଜହ୍ନି ଓଷା ପଢ଼ାବେ। ଆଉ ଇହାଛିନି ମୋର୍ କାମ୍ ଧନ୍ଦା ବି ସବୁ ସରଲା। ଆଉ ଛୁଆମାନଙ୍କର ନାସ୍ତା ପାନି ବି ସରଲାନ, ଖାଇ ଖୁଆ ସାରଲେନ। ଆଉ ଯେତେ ବି ନୂଆ ପୁରୁଣା ମୋର୍ ଚ୍ୟାନେଲ୍ରେ ଯୁଡ଼ି ହଉଛନ୍, ସମସ୍ତଙ୍କୁ ସ୍ୱାଗତ। ଆଉ ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍, ଜାଣା ବି ହେବା ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରମି। ଏଇଟା ଟିକେ ଡେରି ହେଇଯାଉଛେ, କାଣା କି ଖାନା ଖାଇବାଟା ବି ଟିକେ ଡେରି ହଉଛେ, 3, 3:30 ବାଜି ଯାଉଛେ। ତ ଚାଲୁନ୍, ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍। ତ ଇଟା ଦେଖୁନ୍, ପୂଜା ଆରମ୍ଭ କରିଥିଲେନ, ଯେନ୍ଟାକି 9 ବଜେ ଆଡ଼େ। ଏନ୍ତା ସକାଲୁ ବି ଥରେ କରସନ୍, ତାପରେ ସନ୍ଧ୍ୟାକେ ଥରେ କରସନ୍। ଆଉ ମୁଇଁ ତ ନାଇଁ ଜାନିଥାଇ କି ମୁଇଁ ବି ନାଇଁ କରି କେବେ, ଆଉ ହେଇମାନଙ୍କରଟା ନାଇଁ ବି ଦେଖିଥାଇ। ଇଥର ଟିକେ ଭଲ୍ କରି ଦେଖ୍ମି। ଆଉ ଇଥର ବି କାମ୍ ଧନ୍ଦା ନାଇଁ ବୋଲି ଦେଖି ପାରମି, ଯେନ୍ଟାକି ନାନୀମାନେ ରନ୍ଧାବଢ଼ା କରୁଛନ୍। କେବେ ଯିବ ରେ? କେବେ ଯିବୁ? କେତେ ଦିନୁ ଆର୍ ଆଇଲୁ ନେ ବୁଲି, ଆମ ଘର୍ ଛାଡ଼ିଦେଲୁ ଯେ ଆର୍ ଆସିଲୁ ନି। ଏ ତ ଆଡ଼େ ଟିକେ, ଏଇଟା ଦେଖ। ଏ ବାବୁ। ଟିକିଲି, ଟିକିଲି ବାରି ମାନେ ସବୁ ଟିକିଲି ମାଖ, ଟିକିଲି ମାଖ। ହେଁ? ଟିକିଲି ମାନେ ମାଖିଛ? ଟିକିଲି ମାନେ ମାଖିଛ? ମା କାଁ କରୁଛି ରେ? ଉଠୁ, ମୁଇଁ ଟିକେ ତୋର୍ କପଡ଼ା ଶୁଖାସୁଁ, ଉଠୁ। ତ ଇଟା ଦେଖୁନ୍, ପୂଜା ସରଲା ଆଉ ଇଟା ନାତେନ୍ଟେ ହେବା, ତ ସେଇଟା ଝୁଟି ଝୁଟା କାଟୁଛେ, ଆଉ ଯିବା କାଟି କୁଟା କରି। ଟାଇମ୍ ହେଲାନ 6, ଆଉ ରନ୍ଧାବଢ଼ା ସବୁ ନାନୀମାନେ କରି ସାରଲେନ। ଚାଲୁନ୍, ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍। ଆଜି ବଢ଼ିଆ ଭିଡ଼ିଓ ଆପଣମାନଙ୍କର ନିକେ ପହଞ୍ଚିବା, ଯେନ୍ଟା କି ଆମର୍ ଘରେ ଉପରେ କରୁଛନ୍ ଜହ୍ନି ଉଷା। ଆଜି କୁଆଁର ପୁନେଇଟା, ସେମାନେ ପୁରା ଶାଢ଼ୀ ସୁଢ଼ା ପିନ୍ଧିକରି ରେଡ଼ି ହେଇକରି ଆସ୍ଲେନ, ସମସ୍ତେ ଯାକର୍ ଉପରକେ ଗଲେନ। ଆଉ ଏତେ ସୁନ୍ଦର୍ ଦିଶୁଥିସନ୍ ଯେ ନାଇଁ କହନ। ଛୁଆମାନେ ଶାଢ଼ୀ ପିନ୍ଧିଲେ ଚିହ୍ନି ବି ନାଇଁ ହୁଏ। ଯେନ୍ମାନେ ଡ୍ରେସ୍ ପିନ୍ଧସନ୍, ଯାହାକେ ପସନ୍ଦ ଡ୍ରେସ୍ ଆର୍ ଯାହାର ପସନ୍ଦ ଶାଢ଼ୀ, ତ ସେମାନେ ଶାଢ଼ୀ ପିନ୍ଧସନ୍। ଆଉ ବହୁତ ସୁନ୍ଦର୍ ସୁନ୍ଦର୍ ଦିଶୁଥିସନ୍ ଛୁଆମାନେ ଆସ୍ଲେ ସତେ। ଆଉ ତାଙ୍କର୍ ଖୁସି ଦିନ ଆଜିକା। ଇ ଦିନ୍କେ ସେମାନେ ଅପେକ୍ଷା କରିଥିସନ୍, କେବେ କୁଆଁର ପୁନେଇ ଆସ୍ବା ବୋଲିକିରି। କେତେଟି ଛୁଆ ଆଇଛନ୍। ଆର୍ ଯେତେବେଲେ ପୂଜା କରୁଥିଲେ ନାଇଁ, ଜଣେ ଦୁଇ ଜଣ କରୁଥିଲେ। ଆର୍ ଲାଷ୍ଟ ଦିନଟା ପୁନିଟା ସମସ୍ତେ କରସନ୍ ଆର୍ ଆଏସନ୍ ବି। ତ ଚାଲୁନ୍, ମୁଇଁ ତ କେଭେ ନାଇଁ ଥାଏଁ, ଇଟା ମୁଇଁ ଅଛେଁ, ବର୍ଷେ 2 ବରଷ ଥିଲି, ବାକି ଇଟା ଅଛେଁ। ଚାଲୁନ୍, ଭିଡ଼ିଓଟା ଦେଖିବେ। ଆଉ ଆଶା କରୁଛେଁ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗ୍ବା। ଟିକେ ବି ଯଦି ଭଲ୍ ଲାଗଲା ତ ଲାଇକ୍ ଟିକେ କରିବେ ପ୍ଲିଜ୍। ଆଉ ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ସବସ୍କ୍ରାଇବ୍ ଟିକେ କରିଦେବେ। ତ ମୁଇଁ ଯାହା ବି ନୂଆ ନୂଆ ଭିଡ଼ିଓ ଛାଡ଼ମି, ଆପଣମାନଙ୍କର ପାଖକେ ପହଞ୍ଚିଯିବା। ତ ଉପରକେ ଚାଲୁନ୍ ଦେଖମା। ଆଉ କଲେନ, ପୂଜା ଆରମ୍ଭ କଲେନ। ତ ଚାଲୁନ୍ ଯିମା, ଟିକେ ଦେଖିକରି ଆସ୍ମା। ଇଟା ଦେଖୁନ୍, ଛୁଆମାନେ ଆସ୍ଲେନ, ଆଉ ଅଧା ଆସିଛନ୍, ଅଧା ନାଇଁ ଆସ୍ବାର୍ ତେଲି। ଆସ୍ବେ, ସେମାନେ ବି ଆସୁଥିବେ ଇହାଛିନି। ଆଉ କେତେଟି ଭିଡ଼ ହେସନ୍ ଏଠାନେ ବି, କାଣା କି ବନେ ଛୁଆ ଗୁଡ଼ା ଦୁ କରୁଛନ୍। ଆଉ ସକାଲେ ଥରେ କରିଛନ୍ ପୂଜା, ଇଟା 2 ନମ୍ବର୍ ଥର ରାତି କରୁଛନ୍। ଆଉ ଇହାଛିନି ତ କରବେ ଏକା, ଯେନ୍ଟା ଜହ୍ନ ଉଦିଲେ ନେ, ତାପରେ ସେମାନେ ପୂଜାଟା ଷ୍ଟାର୍ଟ କରସନ୍। ଆର୍ ବତୀ ବୁତା ଜାଲଲେନ, ଆଉ ନାନୀମାନେ ବି ସବୁ ଧରିକିରି ଉପରକେ ଆସ୍ଲେନ। ସେମାନେ ଫେର୍ ଦୁଇ ଜନ୍କେ ପୂଜା କରି ଯିବେ, ଯେନେ ପୁନି କରସନ୍ ନେ, ସେନ୍କେ ଫେର୍ ଯିବେ, ଆର୍ ଇନେ ବି କରବେ। ତ ସେଥିର୍ଲାଗି ସେମାନେ ଆଏଗ୍ ଛିଁଦେଲେ ଏକା। ପୂଜା ପାଠ୍ ଘରେ ହଉଛେ, ତ ସେମାନେ ନାଇଁ ଛିଁଲେ ନାଇଁ ଚଲି ବି। ଆଉ ଚଲ୍ଲା ବୋଲି ସେମାନଙ୍କୁ ଛିଁଲେ, ନାଇଁ ଚଲିଥିଲେ କେନୁ ହେଲେ ଛିଁଥିତେ। ଆଉ ଇଟା ଦେଖୁନ୍, ତାଙ୍କର୍ ପୂଜା ପାଠ୍ ଅଧାତିଆ ହେଲାନ, ଆର୍ ସବୁ ଛୁଆ ଇହାଛିନି ଆସି ଗଲେନ ଦେଖୁନ୍। ଆଉ ଇନେ ସେ ମୋର୍ ନାତେନ୍ ମାନେ ବି ଆଇଛନ୍ ଯେ ନେ, ପାଇ ହେଇଛେ ମୋର୍ ଠାନେ, ଇଟା ସେ ପାଇ ହେଇଛେ। ଆଉ ଦେଖୁନ୍, କେତେ ବଢ଼ିଆ ଲାଗୁଥିସି ଏନ୍ତା ଛୁଆମାନଙ୍କଟା ଦେଖବାର୍କେ। ଆର୍ ଲାଇଟ୍ ଟା ଇଫାଲେ ଲଗା ହେଇଥିଲା, ତ ସେମାନେ ସେ ଲାଇଟ୍ ପାଖେ ନାଇଁ କରି କରି ମଝିକେ ପୁରା କରି ଯାଇଛନ୍। ତ ସେଥିର୍ଲାଗି ସେଟା ଅନ୍ଧାର୍ ଦିଶୁଛେ। ଆଉ ହେନ୍ତା ହଉଛେ, ଇହାଦିନେ ଆମର୍ ରନ୍ଧାବଢ଼ା ନାଇଁ ବୋଲି ମୁଇଁ ଟିକେ ଉପରେ ଠିଆଡ଼ ବି ହେଇଯାଇଛେଁ, ନାଇଁ ହେଲେ ରନ୍ଧାବଢ଼ା ଥିଲେ ତଲେ ଥିତି ଏକା, ଦେଖି ବି ନାଇଁ ପାରୁଥିତି। ଆଉ ଛୁଆମାନେ ବି ଆଇଛନ୍, କେତେଟି ଛୁଆମାନେ ବି ଆଇଛନ୍ ଦେଖୁନ୍। ଆଉ ସବୁ ଛୁଆ ଇଆଡ଼େ ସିଆଡ଼େ ତାମାନେ କିନ୍ଦରୁଛନ୍। ଏଟା ବାମନ୍ ପଢ଼ଲା ବେଲେ ନେ ସେମାନେ ଇଆଡ଼େ ଅଛନ୍। ତ ହେନ୍ତା ହଉଛେ। ଆଜି ଟିକେ ବାଦଲ୍ କରିଥିଲା, ସକାଲେ ଟିକେ ଭୁର୍ ଭାର୍ କରିକରି ଯାଇଥିଲା, ଆଉ ଝୁଣ୍ଟି ଯେନ୍ କାଟିଥିଲା ନେ, ସେ ଝୁଣ୍ଟି ଟିକେ ମେଟିଥିଲା। ତ କେତେ ସଉକିରେ ସେ କାଟିକରି ଯାଇଥିଲା, ହେଲେ ବର୍ଷାଟା ନେ, ଆମେ ତ ଡରିଥିଲୁ ନ ବର୍ଷା ସବୁ ତାର୍ ବର୍ବାଦ୍ କରିଦେବା ବୋଲିକରି। ହେଲେ ନାଇଁ ହେଇ, ଭଲ୍ ହେଲା, ଟିକେ ଟିକେ ଭୁର୍ ଭାର୍ କରିକରି ଗଲା, ତାର୍ ଝୁଣ୍ଟିଟା ବି ରହେଲା। ଆଉ ଦେଖୁନ୍, ଇଆଡ଼୍ ସିଆଡ଼୍ କରି ସେମାନେ ଫଟୋ ଫୁଟା ଏଇଟା ହଉଛନ୍, କେତେ ଆସୁଛନ୍ ଆର୍ କେତେ ଯାଉଛନ୍, ତାର୍ ମାନେ ହେନ୍ତା ହଉଛେ। ଆଉ ଏଇଟା ଦେଖୁନ୍, ପୂଜା ପାଠ ତାଙ୍କର୍ ସରଲା, ଆଉ ଏଇଟା ସେ ଲିଆ ଆଞ୍ଜୁଲି ଦଉଛନ୍। ଜହ୍ନକେ ନେ ଲିଆଞ୍ଜଲି ଦଉଛନ୍ ଦେଖୁନ୍। ଆଉ କେତେ କାଣା କାଣା ସେମାନେ ବନେଇଥିଲେ, ଆମେ ତ ପାଖ୍କେ ନାଇଁ ଯାଇ। ଚାନ୍ଦ୍ ଚୁନ୍ଦା ହେନ୍ତାଟା ମାନେ ବନେଇଛନ୍। ତାପରେ ଯେ ସାତ୍ ପ୍ରକାର ଡିଜାଇନ୍‌ର ମଡ଼ା ପିଠା କରିଛନ୍, ତ ହେନ୍ତା କରସନ୍। ଛୁଆମାନେ ଉପର୍ ତଲ୍ ଉପର୍ ତଲ୍ ଆଜି ହଉଛନ୍ ନ, ବାକି ପଡ଼ିଯିବେ କାଁ ବୋଲି ଡରିଯିବ। ଇ ଛୋଟ୍ ଛୋଟ୍ ଛୁଆମାନେ ବି ନାଇଁ ଆଉଛନ୍ ଯାଉଛନ୍ ନ। ଆଉ ହେନ୍ତା ହଉଛେ ଦେଖୁନ୍, କେନ୍ତା ସୁନ୍ଦର୍ ଦିଶୁଥିସନ୍ ଛୁଆମାନେ। ଶାଢ଼ୀଟେ ପିନ୍ଧିଥିଲେ ନା, ତାଙ୍କର୍ ସଉକି କେତେ, ତାମାନେ କେତେ ତାଙ୍କର୍ ମନଟା ଖୁସ୍ ଅଛି। ଆଉ ସରଲା ଏଇଟା ଫେର୍ ବର୍ଷେ 2 ବରଷ ତ କୋରୋନାରେ ନେ, କୋରୋନାରେ ବି କଲେ, ଆସ୍ଲେ ଏକା କୋରୋନାରେ କରି ବର୍ଷେ ଘାଁସେ ବନ୍ଦ ହେଲା। ବନ୍ଦ ହେଲେ ବି ସେମାନେ ଗୁଆ ଘି ବସେଇକରି କରିଥିଲେ ବାଗିର୍ ଲାଗୁଛେ। ଆଉ ଆସିଥିଲେ। ଦେଖୁନ୍ କେତେ ଖୁସିରେ ସେମାନେ ପୂଜା ପାଠ୍ ତାଙ୍କର୍ କରୁଛନ୍। ଆର୍ ଛୁଆମାନଙ୍କର୍ ତ ଖୁସି ଇଟା, ମାନେ କୁଆଁର ପୁନେଇଟା। ଇନେ ଇଟା କରି ସାରବେ, ତାପରେ ଯାଇକି ସେମାନେ ଦେଖି ଚାହିଁ ଯିବେ। ତ ଇନେ ମୁଇଁ ଆଉ ଭଏସ୍ ନାଇଁ ଦିଏନ, ଆପଣମାନେ ଟିକେ ଦେଖୁନ୍। ଏ ନାଇଁ ଗୁଙ୍ଗଲେ ହରେ। ଘରେ ତ ସୁକୁନ ନାଇଁ ମିଲବା କା? ମୋର ହାତ ଧର ରେ। ଇଟା ଜୋରେ ରେ, ଜୋରେ ହବ ଫୁଲ ଅଛି, ଆନବୁ ଯା। ଅଛି ଯା, ଆନବୁ ଯା। ଇହାଛିନି ମଜା ଘସା ସବୁ ସରଲାନ। ଦେଖୁନ୍, ଯେତେ ବି କରିକିନା ହଉ, ସବୁଦିନ ସବୁ କାମ୍ ମାଜି ଦେସୁଁ, ଯେତେ ବି ଡେରି ହଉ, ସବୁ ପୁରା ମାଜସୁଁ, ରାତି ନାଇଁ ରଖୁଁ, ଖଣେ ବି ନାଇଁ ରଖୁଁ। ତ ସବୁ ମାଜଲା କିନି 11 ବାଜସି। ତ ମୁଇଁ ଆପଣଙ୍କୁ ଟାଇମ୍ ବି ଟିକେ ଦେଖେଇଦେମି। ତ ହେନ୍ତା ହେସି ସବୁଦିନ। ଆଉ ମଜା ଘସା ବି ସବୁ ସରଲା। ଚାଲୁନ୍, ନାନୀମାନେ ଆଇବା ତାଲି ଟିକେ ଦେଖସି ଘରଟା ଆଡ଼େ। ତ ଇହାଛିନି ଖୁଆ ପିଆ ସରଲା, ଯେନ୍ଟା ପୁରା 11 ବାଜଲାନ। ଦେଖୁନ୍, ପୁରା 11 ବାଜଲାନ। ତ ଇହାଛିନି ସମସ୍ତେ ଗଜଲକ୍ଷ୍ମୀ ପୂଜା ହଉଛେ ଆମର୍ ଏ ଛକେ, ତ ସମସ୍ତେ ଦେଖି ଯାଇଛନ୍। ହେନେ ଉହ୍ଲାସନ୍ ଆଉ ଗଜଲକ୍ଷ୍ମୀ ପୂଜା ଦେଖି ଆସନ୍, ତାପରେ ଘରକେ ଆସନ୍। ହେଲେ ନାନୀମାନେ ପୁନି କରିଛନ୍, ତ ତାଙ୍କର୍ ସେ ଗ୍ରୁପ୍ ଯେନେ କରୁଛନ୍, ସେନ୍କେ ଯାଇଛନ୍ ପୂଜା କରି। ଆଉ ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ କେତେ ପ୍ରକାରର। ଦେଖୁନ୍, ମୁଁ ପିଠା ମଡ଼ା କରିଛନ୍। ଇଟା ଷ୍ଟାର, ଇଟା କାଣା ବାବୁ? ଇଟା ଗୁଟେ ପ୍ରକାର, ତାମାନେ ଡିଜାଇନ୍ କରବ, ସାତ ପ୍ରକାର ଡିଜାଇନ୍ କରବ, ଦୁଇ ପ୍ରକାର ହେଲାନ। ଆଉ ଇଟା ଏନ୍ତା ଲମ୍ବାଟା କରିଛନ୍, ଚାର୍ ପାଞ୍ଚ ପ୍ରକାର ଏନ୍ତା ଡିଜାଇନ୍ ଡିଜାଇନ୍ କରି କରିଛନ୍। ତ ସାତଟା ଡିଜାଇନ୍ କରସନ୍, ସାତ ପ୍ରକାର କରି ମଡ଼ା ପିଠା ଆଉ ଭୋଗ ଲଗାସନ୍। ହଁ, ଖା। ତ ଏଇଟା ଦେଖୁନ୍, ସବୁ ଛାଡ଼ିକି ଯାଇଛନ୍। ମୋର୍ ପୁଅ ସାର୍ଟ ପ୍ୟାଣ୍ଟ ଖୁଲିକରି ପୁରା ରେଡ଼ି ହେଇଗଲାନ, ସେ ବି ଦେଖି ଯାଇଥିଲା ନାଗା। ଇହାଛିନି ଆସୁଛେ, ବନ୍କେ ଓହ୍ଲେଇ ଗଲେ, ଆଉ ଇହାଛିନି ଆସୁଛନ୍। ତ ଚାଲୁନ୍, ମୁଇଁ ଏଇନା ଭିଡ଼ିଓକେ ରଖୁଛେଁ। ଆଉ ଆଜି ଭିଡ଼ିଓଟା କେନ୍ତା ଲାଗଲା ବତାବେ। ଯଦି ଭିଡ଼ିଓଟା ଟିକେ ଭଲ୍ ଲାଗଲା ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ପ୍ଲିଜ୍ ସପୋର୍ଟ ବି ଟିକେ କରବେ। ଏଇନେ ରଖୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ।